ବର୍ଷାନେ ଭିଜି ଭିଜି ମଧ୍ୟାହ୍ନ ଭୋଜନ କଲେ ସ୍କୁଲ ପିଲା। ହଁ ଆଜ୍ଞା, କଥାଟା ଶୁନଲେ ଆପଣମାନକୁ ବି ଆଶ୍ଚର୍ଯ୍ୟ ଲାଗୁଥିବା କି ସରକାର ଏତେ ସୁବିଧା କରୁଛନ୍ ସ୍କୁଲ ପିଲାକର୍ ଲାଗି, ଆଉ ସ୍କୁଲ ପିଲାମାନେ ବର୍ଷାରେ କେନ୍ତା ଭିଜି ଭିଜି ଖାଇବାଟା ଖାଉଛନ୍। ଆସୁନ୍ ଦେଖମା ପୁରା ଖବରଟା କାଣା। ସୂଚନା ଅନୁସାରେ ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ରେକଡଲ ପ୍ରାଥମିକ ବିଦ୍ୟାଲୟନେ ଆଜି ଗୁର୍ଦୁଟେ ବର୍ଷା ହେବାର ସମୟାନେ ମଧ୍ୟାହ୍ନ ଭୋଜନ ସମୟାକେ ଆଜବେଷ୍ଟର ନୁ ପାନି ଗଲୁଥିବାର ଲାଗି ବର୍ଷାରେ ଭିଜି ଭିଜି ଖାଇଲେ ସ୍କୁଲ ଛୁଆମାନେ। ଇ ଭିଡିଓ ଇହାଦେ ସୋସିଆଲ ମିଡିଆନେ ଭାଇରାଲ ହେବାରକେ ଲାଗିଛି। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।